ଆଜ୍ ମସ୍ତ ଖରା ହଉଛେ। ଆମେ ଖରା ତପୁଛୁଁ ସିଢ଼ି ଉପରେ ଚଢ଼ିକିରି। ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ମସ୍ତ ଅଛୁଁ। ଆଉ ଦେଖୁନ୍, ସକାଲୁ ସକାଲୁ ବାବୁ ଖାଉଛେ ବବରା ପିଠା। କେତେ ମସ୍ତ ହେଇଥିଲା ବବରା। ଆଉ ଟିକେ କୁହୁଲା ଫୁକି ଫୁକି, ଆଉ ଉପର ସେ ସର୍ଦି ଖାଁସି ଲାଗି ଟିକେ ଟେନସନ୍ ହେଇଯାଇଥିଲା। ଆଉ ଆଜ୍ ମଙ୍ଗଳବାର ଦିନର ଭିଡିଓ ଏ ତ, ବେଲେ ଦେଖୁନ୍, ଏଇଟା ବାବୁ ଖାଉଛେ ପ୍ରସାଦ। ଆଉ କହୁଛେ ବି, ମୁଇଁ ପ୍ରସାଦ ଖାଉଛେ ବୋଲିକରି। ଆଉ ମୁଇଁ ଇଟା ବସିଛେଁ ଏନେ, ଆଉ ବବରା ପିଠା ବନଉଛେଁ ଚୁଲ୍ହିନ ବସିକରି। ଆଉ ମୁହୁଁ କାନ୍ ସବୁ ଲାଲ୍ ବି ହେଇଗଲାନ। ଆଉ ଦେଖୁନ୍, ଟିକେ ଛୁଆମାନେ, ବଡ଼ମାନେ ଯେନ୍ତା ହେଲେ ବି କିଛି ଲାଗଲେ ସହି ନା ପାରନ୍, ଲେକିନ୍ ଛୁଆମାନେ ଟିକେ ଯେନ୍ତା ବି ଲାଗିଥାଉ, ଟିକେ ବସ୍ ମୁଇଁ ସକ୍ମି ବାଗିର୍ ଲାଗି ଯାଉ ତାହାଙ୍କୁ, ତାଙ୍କର୍ ବଦମାସି ଚାଲୁ ହେଇଯାଏସି। ଆଉ ଏତାକେ ଦେଖୁନ୍, ଆଜ୍ ହଉଛେ ବୁଧବାର, ମୁଇଁ ଭଏସ୍ ଓଭର୍ ଦଉଛେଁ ଦିନେ, ଆଉ ତାହାକେ ଏତ୍କି ଜୋର୍ ଖାଁସି ହଉଛେ ଯେ, ମାନେ 10 ମିନିଟ୍ ବି ଲଗାତାର୍ ସେ ରହି ନା ପାରବାର୍, ଖଁ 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 ଖାସୁଛେ ନା। ଆଉ ଫିଲହାଲ୍ ଶୁଇଛେ ଏଛେନ୍, ବେଲେ ମୁଇଁ ଭଏସ୍ ଓଭର୍ ଦଉଛେଁ। ଭିଡିଓଟା ପୁରୁଣାଟା ଥିଲା ବୋଲିକିରି, ପୁରୁଣାଟା ବୋଲେ କି କାଲ୍ କରିଥିଲି ଭିଡିଓ, ଆଜ୍ ତ ଭିଡିଓ ନା ବନେଇ, ବେଲେ କାଲିର୍ ଭିଡିଓ ଆସ୍ବା କି ନା ଆସେ ଯେ ବି କହି ନା ପାରେ। ଏତ୍କି ବେଲେ ତକ୍ ତ ଷ୍ଟାର୍ଟ ବି ନି ହେଇକରେ ସେ କାଲିର ଲାଗି ଭିଡିଓକେ। ଆଉ ଇଟା ହଉଛେ ମଙ୍ଗଳବାର ଦିନର ଭିଡିଓ, ବେଲେ ମୁଇଁ ଭଏସ୍ ଓଭର୍ ଦଉଛେଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ଆଉ ଇଟା ମୋର୍ ନାସ୍ତା ପାନି ବନାବୁନି ସାରଲାନ, ଆଉ ତାର୍ ପରେ ମୁଇଁ ଟିକେ ଝାଡ଼ୁ ଝୁଡ଼ା କରିକରି ସେ ଧୁଇଲ୍ ମାଟ୍ ଯେନ୍ ଉଡ଼ି ଯାଇଛେ, ହେଟା ଟିକେ ସଫା କରିଦଉଛେଁ। ଆଉ ଏଛନି କିନି ମୁଇଁ ନା ସକବାର୍, ବେଲେ ମତେ ସବୁ ଗୁତି ପୁହୁର୍ ପୁହୁର୍ ଲାଗି ଯାଉଛେ। କେହନି ଗୁତି ସାଫ ସୁତରା ନା ଲାଗବାର୍, କପଡ଼ା ଲତା, ଘର୍ ଦୁଆର୍ ସବୁ ଧୁଇଲ୍ ମାଟ୍ ହେଇଯାଇଛେ। ଆଉ ଏତ୍କି ଥଣ୍ଡା ହେଇଛେ କି ପାଏନ୍ ନିକେ ଯିବାର୍ ଲାଗି ବି ଡର୍ ଲାଗୁଛେ। ଦେଖୁନ୍, ଏତ୍କି ସାରା ବର୍ତନ ହେଇଯାଇଥିଲାନ ନାସ୍ତା ପାନି ସରବାର୍ ପରେ। ଆଉ ତ ମୁଇଁ କିଛି ସଫା ସୁଫି ନି ହେ କରି ସାରେ, ଆଉ କର୍ମା ଧୀରେ ଧୀରେ କରି। ଆଉ ଟିକେ ଭଲ୍ ଲାଗିଯାଉ ବସ୍। ମତେ ଭଲ୍ ନା ଲାଗଲେ କିଛି ନାଇଁ, ବାବୁକେ ଟିକେ ଜହ ଭଲ୍ ନା ଲାଗବାର୍ କି ନାଇଁ, ବେଲେ ମୋର୍ଟା ସବୁ ତାର୍ ଗୁତି ଚଢ଼ି ଯାଉଛେ, ହେଥିର୍ ଲାଗି ମୁଇଁ ଟିକେ କଣ୍ଟ୍ରୋଲ୍ କରିଛେଁ ବୁତା କାମ୍ ଇଟା ସେଟା କରିକି। ଇଥର ସକାଲୁ ଉଠବାର୍ ବି ନାଇଁ, 6 ବଜି ଯାଉଛେ ମୋର୍ ଉଠବାର୍ଟା। ଆଉ ଇଟା ଲଞ୍ଚର ପ୍ରିପାରେସନ୍ ଚଲୁଛେ। ଲଞ୍ଚ ଥି ମୁଇଁ ବନାମି ବାଇଗନ୍ ଆଲୁ ଆଉ ବରିର ସତଲା, ପିଆଜ୍ ଗୁଟେ ଦେଇକରି, ଆଉ ପାଉଡର୍ ମସଲା କରିକି, ତରକାରୀ ମସଲା ଟିକେ ଦେଇକରି। ଆଉ ମୁଇଁ କେନ୍ତା ବନାମି ଯେ ଦେଖୁନ୍, ପୁରା ସାଦା ସିମ୍ପଲ୍, ଆଉ ବସ୍ ସନ୍ତଲି ଦେମି, ଯେନ୍ତା କି ଓଡ଼ିଆରେ କହେସନ୍ ସନ୍ତୁଲା କହିକିରି ହେନ୍ତା। ଆଉ ଆପଣମାନେ କେନ୍ତା ଅଛନ୍ ଯେ କହେବେ, ଆମେ ଠିକ୍ ଅଛୁଁ ଏଛେନ୍। ଆଉ ଇଟା ହେଲାନ ଫେବୃଆରୀ ମାସ୍, ଆଉ ଖରାଟା କେଭେ କରବା ଯେ? ଖରା କରୁଛେ, ଲେକିନ୍ ଏଇ ଯେନ୍ ବଉଲିଆ ଧୁକା ଦଉଛେ କିନି, ବଉଲିଆ କହେସନ୍ ଇଟା କେନ୍, ଯେନ୍ ଫଗୁନ୍ ପୁନି ଥି ତ ହେସି ହୋଲି କହୁନ୍, ଯେନ୍ ଏଛିନି ଆମ୍ ବଉଲ୍ ମାନେ ଯେନ୍ ହଉଛେ, ସେଟା ଝଡ଼ାବାର୍ ଲାଗି, ପତର୍ ଝଡ଼ା ଲାଗି, ଆଉ ବଉଲିଆ ଧୁକା ଯେନ୍ ବଉଲ୍ ମାନେ ହଉଛେ, ହେଥିର୍ ଲାଗି ବଉଲିଆ ଧୁକା ଦଉଛେ ଯେ ସବକିରର୍ ଦେହ ପାହା ନସୁଛେ। ଆଉ ଆମର୍ଟା ପହେଲା ଷ୍ଟାର୍ଟ ହେଇଯାଇଛେ ନସ୍ବାର୍ଟା। ଇଟା ଯେନ୍ ପାଏନ୍ ବର୍ଷା ନା ହେଲା କେଁ ସେ ଶୁକ୍ରବାର୍ ଦିନେ, ବେଲେ ହେତ୍କି ଦିନୁ ଆମର୍ ତବିୟତ୍ ଟିକେ ବନ୍ ଟିକେ ଖରାପ୍ ହେଇଯାଇଛେ ଯେ ସମ୍ଭରି ନି ହେଇ ପାରୁଁ ତେଲ୍। ଆଉ ଏନ୍ତା ଦେଖୁନ୍, ମୁଇଁ ସବୁକେ ଲଗେଇ ଦେଇଛେଁ ବରି, ମୋର୍ ତୁନ୍ ବନା ଦେଖୁନ୍, ବରିକେ ଉଲଚି ଦେଇଛେଁ ଭାଜିକରି, ତାର୍ ପରେ ସବୁ ଲଗେଇକରି ଇଟା ମୁଇଁ ସତଲି ଦଉଛେଁ। ଏଇଟା ଗୁଣ୍ଡ ମସଲା ଦେଇକରି ବି ଢାବି ଦଉଛେଁ। ପାଏନ୍ ଟିକେ ଦେଇଦେମି, ସେଟା ମୁଇଁ ଆପଣମାନଙ୍କୁ ଦେଖେଇ ନା ପାରି ସାୟଦ୍। ଆଉ ତୁନ୍ ରେଡି ହେଇଗଲା, ତାର୍ ପରେ ମୁଇଁ ଦେଖେଇଛେଁ। ଆଉ ମାନେ କି ବାବୁ ସାଙ୍ଗେ ଏତ୍କି ବିଜି ହେଇଯାଉଛେଁ, ବାବୁ ଛୁଆମାନଙ୍କୁ ଟିକେ ଭଲ୍ ନା ଲାଗଲେ କିନି ଖାଲି ମମି ନେ ଥିତୁ ଏନ୍ତା ସେନ୍ତା କହିକରି କହେସନ୍। ଆଉ ଇଟା ହଉଛେ ମେ ବି 3, 3:30 ବଜିଗଲାନ ବାଗିର୍ ଲାଗୁଛେ। ଆଉ କପଡ଼ା ଲତା ରଖୁଥିଲି, ନାଇଁ, 3 ନା ବଜିଥିଙ୍ଗା ଏଟା ଆଘୁନୁ। ନାଇଁ, ନାଇଁ, ସେ ବାବୁ ନା ଆଜ୍ ଖାନା ନା ଖାଇଥାଇ, ଆଉ ପହଲେ ନ ଶୋଇଗଲା, ଶୋଇମି ଶୋଇମି କହେଲା, ଆଉ ରସ୍ ଟିକେ ପିଇଲା ଆଉ ଶୁଇଗଲା। ତ ତାରପରେ ମୁଇଁ ଗୋପାଲଟା ରଖଲି ଆଉ ମୁଇଁ ଖାନା ଖାଇ ପକାଲି। ତାରପରେ ଯେତେବେଲେ ତାମାନେ ଉଠଲା, ମୁଇଁ କାଣା ଖୁଆମି କହିଲି ବେଲେ ଭାତ ନା ଖାଏ ବିଲକୁଲ ବି କହେଲା। ବେଲେ ମୁଇଁ ହେଟା ଛତୁଆକେ ଟିକେ ଗରମ ପାନିଥି ଘୁଲି ଦେଇଥିଲି, ଚିନି 1 ଚାମଚ ଦେଇକିରି। ବେଲେ ହେ ଛତୁଆକେ 2-3 ଚାମଚ ନ ଖାଏଲା, ଆଉ ନା ଖାଏ କହିକିରି ସେଟା ବି ନାଇଁ କହିଦେଲା। ଆଉ ଦେଖୁନ୍, ଏଟା ଘାଏ ଶୁଇକିରି ଉଠିଛେ, 2:30 ବଜେ ଶୁଇଥିଲା, ଆଉ ଏଟା ଫେର୍ 3 ବଜିଗଲାନ କହିକିରି ମୁଇଁ ଆପଣମାନଙ୍କୁ କହୁଛେ। ଆଉ ଫେର୍ ଶୁଇମା କହିକିରି କହେଲା, ମାନେ କି ଆଜ୍ଞା ଶୁଇତି ଶୁଇତି ବାଗିର୍ ଖାଲି ଲାଗୁଛେ, ଭଲ୍ ନା ଲାଗବାର୍। ବେଲେ ଗୋଡ଼ ହାତ ହମେଶା ଦୁଖୁଛେ, ଦୁଖୁଛେ ସାୟଦ୍ ତାର୍। ବେଲେ ସେ କିନି, ସବୁବେଲେ ମୋର୍ ଗୁଡ଼େ ତେଲ୍ ଲଗେଇ ଦିଅ ମମି, ଗୋଡ଼କେ ବତେଇ ଦଉଛେ, ତେଲ୍ ଲଗେଇ ଦିଅ ମମି କହିକିରି। ଆଉ ବହୁତ ସାରା ୱେଲକମ୍ ମୋର୍ ଚ୍ୟାନେଲ୍ ନୀଲମ ଭିଲେଜ୍ ବ୍ଲଗ୍ ଥି। ଆଉ ଏଇ ଭିଡିଓଟା ପୁରାପୁରି ନୂଆ ଆଣ୍ଡ ଫ୍ରେଶ୍ ହେ। ଏଛେନ୍ ମୋର୍ ଆୱାଜଟା ଟିକେ ଭଲ୍ ଲାଗୁଥିବା। ଆଉ ଦେଖୁନ୍, ବାବୁ କେତନି ଶୁଉଛେ, କେତନି ଜାଦା। ତାହାକେ କେନ୍ତା ଲାଗୁଛେ ଯେ ମୁଇଁ ଜାନି ନା ପାରବାର୍, କାଏଁଜର୍ କି ସେ କହି ନି ଜାନେ, ହେଥିର୍ ଲାଗି କେ। ଆଉ ଆଜିର ଭିଡିଓ ଥି ହେତ୍କି କିଛି ଖାସ୍ ନାଇନ, ଫିର୍ ବି କିଛି ନା କିଛି ଅଛେ। ଆଉ ଆପଣମାନେ ମୋର୍ ଭିଡିଓକେ ଦେଖବେ ଆଉ ଏନ୍ଜୟ କରବେ। ଆଉ ଯେତେ ବି ନୂଆ ଭିଉଅର୍ସ ଅଛନ୍, ଯେନ୍ମାନେ ପହଲା ଥର ଆସିକରି ନ୍ୟୁ ଭିଜିଟ୍ କରିଛନ୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆମର୍ ଚ୍ୟାନେଲ୍କେ, ଆଉ ପାସେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ, ତାକି ମୋର୍ ନୂଆ ନୂଆ ଭିଡିଓର ନୋଟିଫିକେସନ୍ ମାନେ ଆପଣମାନଙ୍କର ପାସ୍କେ ପହଲା କରି ଆସିପାରବା। ଆଉ ଇଟା ଶୁଇକିରି ଉଠଲା, ତାମାନେ 5:30, 6 ବଜେ ଆଡ଼କେ। ବେଲେ ମୁଇଁ ମୁଢ଼ି ଥୋଡ଼େ ଭାଜିଥିଲି, ମୁଗଫଲି ଖାଲି ଦେଇକରି। ଆଉ ତାରପରେ ଖାଇଲେ। ଇଟା ଆମେ ବାହାରେ ବସିଛୁ, ସାମ୍ନାରେ ପୂଜା ଚଲୁଛେ ମା ସମଲେଇଙ୍କର। ଆପଣମାନଙ୍କୁ ବ୍ୟାକ୍ କ୍ୟାମେରାରେ ଦେଖେଇ ସାରିଲିନ। ଆଉ ଆମେ ବସିଛୁ ପ୍ରସାଦ ନେବାର୍ ଲାଗି। ବାବୁକେ ପ୍ରସାଦ ଚାହିଏ। କାଁ ପ୍ରସାଦ ବେଟା? ହଁ, ମିଠା ପ୍ରସାଦ ଖାଇବା ପରେ। ବୋଇଲେ ଆମେ ପ୍ରସାଦ ନେମୁ ଆଉ ଯିମୁ, ତାରପରେ ଖାନା ପିନା ବନାମୁ। ଆପଣମାନେ କେନ୍ତା ଅଛନ୍? ଆମେ ଠିକ୍ ଅଛୁଁ ଟିକେ। ଆଉ ଇଟା ଦେଖୁନ୍, ତବିୟତ୍ ଖରାପ୍ ହେବାର୍ ଚକ୍କର୍ରେ ମୁଇଁ ଖାଲି ମେଡିସିନ୍ ମଗଉଛେଁ। ଇଟା ହପ୍ତେ ହେଲାନ, ଯେତେ ଦିନୁ ତବିୟତ୍ ଖରାପ୍ ଅଛେ କିନି, ବାବୁର୍ ଲାଗି, ମୋର୍ ଲାଗି ହେନ୍ତା କରି ମଗଉଛେଁ। ଆଉ ସେଟା ନା ଛାଡ଼ବାର୍ ନ ତେଲ୍। ବେଲେ ଇଟା ଫେର୍ ଆଜ୍ ମଗେଇଛେଁ, ମଙ୍ଗଳବାର ଦିନ ବେଲବୁଡ଼ା ପୂଜା ଦେଖି ସାରଲେନ ଆପଣମାନେ। ଆଉ ଇଟା ହଉଛେ 500 ଟଙ୍କାର ମେଡିସିନ୍ ଦୁଇ ଜଣଙ୍କର୍ ଲାଗି। ଆଉ ମୋର୍ ବ୍ଲଗ୍ ଏତ୍କି ଥିଲା, ବଜାର ବି ଥିଲା ଆଜ୍। ଠିକ୍ ଅଛେ, ବାଏ। ଆଉ ସାଙ୍ଗେ ସାଙ୍ଗେ ମୋର୍ ଭିଡିଓଟା ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ କରବାଟା ବିଲକୁଲ ବି ନାଇଁ ଭୁଲବେ। ଆଉ ଯେତେ ବି ନୂଆ ଭିଉଅର୍ସ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଇଟା ଦେଖୁନ୍, ଲାଷ୍ଟ ଥି ପୁରୀର କ୍ଲିପ୍ଟେ।